ଆଜି ଟିକେ ବୁଲି ଯାଉଛୁ। ଦେଖୁନ୍, ଏଟା ସଣ୍ଡେ ଇଭିନିଂରେ ବୁଲି ବୁଲା ଟିକେ ଯାଉଁ ବୋଲି କହିଲି ବେଲେ ଯାଉଛୁଁ ଏଟା। ଏଇଟା ଦେଖ, ପହଞ୍ଚି ଗଲୁ ଆମେ ରାମେଶ୍ୱର ତ୍ରିବେଣୀ ସଙ୍ଗମ ନିକେ। ଆଉ ଏଇଟା ଯାଉଛୁ। High friends. Good evening. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲରେ ଅଛନ୍। ଆମେ ବି ବହୁତ ଭଲରେ ଅଛୁଁ। ଆଉ ଆଜି ହେଲା ସଣ୍ଡେ। ସଣ୍ଡେ ଇଭିନିଂରେ ଟିକେ ଆମେ ବୁଲି ଆସିଛୁଁ। ଏଇଟା ନଦୀ ଆଡ଼େ ଆସିଛୁଁ। ଏଇଟା ତ୍ରିବେଣୀ ସଙ୍ଗମ, ତିନିଟା ନଦୀ ମିଶିଛେ, ତିନିଟା ନଦୀ ମିଲନ ହେଇଛେ। ଅଙ୍ଗ ନଦୀ, ମହାନଦୀ, ତେଲ ନଦୀ, ତିନି ନଦୀ ମିଶିଛେ। ଆଉ ଚାଲ, ଟିକେ ଆପଣମାନଙ୍କୁ ଭିଡ଼ିଓରେ ମୁଇଁ ଦେଖାମି, ସେୟାର କରମି। ନଦୀ ଆଡ଼େ ଟିକେ ଦେଖେଇ ଦଉଛେଁ, ଦେଖ ଏଇଟା। ଏଇଟା ତିନିଟା ନଦୀର ମିଲନ ସ୍ଥଳ ଏ। ଦେଖ। ଦେଖ, ଏଇଟା ମନ୍ଦିର ବ୍ୟାକ୍ ସାଇଡ଼ରୁ ଟିକେ ଦେଖେଇ ଦଉଛେଁ ମୁଇଁ। ଏଇଟା ରାମେଶ୍ୱର ମନ୍ଦିର ପଛପଟରୁ ଏଇଟା ଦେଖେଇ ଯାଉଛେଁ ମୁଇଁ। ଆଉ ଆଗ ପଟ ତ ନାଇଁ ଯାଇନ୍, ଇଭିନିଂ ଟାଇମ୍ରେ ଥିଲା, ହେଥିଲାଗି ଆଗ ପଟ ନାଇଁ ଯାଇନ୍। ନଦୀ ଆଡ଼େ ଏଇଟା ଆସିଲୁ ବେଲେ ଟିକେ ଦେଖେଇ ଦଉଛେଁ ସବୁଆଡ଼େ। ଏଟାକେ କହେସନ୍ ତ୍ରିବେଣୀ ସଙ୍ଗମ। ଇବ୍ ନଦୀ, ମହାନଦୀ ଆଉ ତେଲ୍ ନଦୀ ମିଶିଛେ। ଦେଖ, ଏଇଟା କେତେ ସୁନ୍ଦର ବନା ହେଇଛେ। ଦେଖ, ଏଇଟା କେନ୍ତା ସମ୍ବଲପୁରୀ ଡିଜାଇନର ବନା ହେଇଛେ। ଇନ ଫଟୋ ହେସନ୍ ସମସ୍ତେ, ବହୁତ ବଢ଼ିଆ ଫଟୋ ମାନେ ଆଏସି। ଏ ଦେଖୁନ୍, ଆମେ ଇନୁ ବସିଛୁଁ। ଇନୁ ସନ୍ଧ୍ୟା ଟାଇମରେ ବହୁତ ବଢ଼ିଆ ଲାଗୁଛେ। ନଦୀ ଅଛେ ସାଇଡ୍ ସାଇଡ୍ରେ, ବସବାର୍ ଲାଗି ଜାଗା ବି ଅଛେ। ସମସ୍ତେ ବୁଲି ଆସୁଛନ୍, ଇନୁ ଫଟୋ ଫୁଟା ବି ହଉଛନ୍। ଆଉ ଦେଖିଦଉନ୍ ଟିକେ। ଦେଖ, ଏଇଟା ପଲେଇ ଆଇଲୁ ଆମେ ଗୁପଚୁପ୍ ଠେଲା ନିକେ। ଏଥର ଗୁପଚୁପ୍ ଖାଇମୁ ମୁଇଁ, ବାବୁ। ତ ବାବୁ ଗୁପଚୁପ୍ ଖାଇ ବସିଗଲାନ। ତାକେ ତ ଗୁପଚୁପ୍ ବହୁତ ଭଲ୍ ଲାଗ୍ସି। କେନ୍ତି ଖାଉଛେ ଦେଖୁନ୍। ଏଇଟା ଟିକେ ଆମେ ବି ଖାଇଦେସୁଁ ବୋଇଲୁ, ଏଇଟା ମିଠା ଗୁପଚୁପ୍ ଟିକେ ଖାଉଛୁଁ ଦୁଇ ଜଣ।